ଔଷଧ ନାଇଁ କହେବାର୍ ରେ ମଲି, ତୋର୍ ଦେହ ଛିଁ କରି କହୁଛେଁ। ବା, ନାଇଁ ଛିଁ ମୋର୍ ଦେହକେ। ଛେଲ୍ ମେଢ଼ି ଛିଁ କରି ଆଇଛେ, ମତେ ଫେର୍ ଛିଉଁଛେ। ଗନ୍ଧୁଛେ। ମତେ ଗନ୍ଧୁଛେ ବୋଲି କହୁଛୁ? ଶୁନ୍, ଯେନ୍ ଦିନ ତତେ ବିହା ହେଇକରି ନେମି ନା, ହେ ଦିନ କେନ୍ତା ମହକୁଥିମି ଯେ ଦେଖୁଥିବୁ। ହେଥିର୍ କାଜେ ତ ତତେ ଡାକିଛେଁ। ଆର୍ କେତେ ଦିନ ଏନ୍ତା ବୁଲି ବୁଲି ଖାଉଥିବୁ? ତୋର୍ ମୋର୍ ଆଗତ୍ ନିଗତ୍ କଥା ଚିନ୍ତା ନାଇଁ କରବାର୍ କେଁ ତୁଇ? ତୁଇ କେନ୍ତା ଜାନଲୁ ମୁଇଁ ଆଗତ୍ ନିଗତ୍ କଥା ମୋର୍ ଚିନ୍ତା ନାଇଁ କରବାର୍ ବୋଲି, କହ ତ? ତୋର୍ ଲାଗି ଆଉ ପାଞ୍ଚଟା ମେଲଛା ମୁଇଁ ଆର ସାହିନୁ ଆନମି, ବୁଝଲୁ? ତୁଇ ଖାଲି ହେ ମେଲଛାନ ଅଟକି ଥାନ, ବୁଝଲୁ? ସିଆଡ଼େ ମୋର୍ ବା ଗୁଟେ ସହରୀ ବାବୁକେ ଦେଖିକରି ମତେ ବିହା କରିଦେଲେ ଜାନୁଥିବୁ। ତୁଇ କେନ୍ତା କଥା କହେସୁ ମଲି? ମୁଇଁ ତୋକେ ଛାଡ଼ିକରି କେନ୍ତା ରହେବି? ହଇ ଯେ, ତୁଇ ମୋର୍ ସାଙ୍ଗେ ଛନେ ଘଡ଼େ ରହେବୁ କି ସବୁଦିନ ରହେବୁ? ହେଥିର୍ କାଜେ କହୁଛେଁ, ତୁଇ ସହରକେ ଯା, ଟକା ପଇସା କମା, ଆର୍ ମୋର୍ ବାକେ ମତେ ମାଗ୍, ବୁଝଲୁ?